ମୋର୍ ନାଁ ସଦାନନ୍ଦ ମେହେର, ବୀର୍ ମାଏଟ୍ ଘେଁସ୍। କବିତାର୍ ନାଁ ହଉଛେ ମୁଡ଼ିଆ, ଆର୍ ମୋର୍ ସମସ୍ତଙ୍କୁ ମୁଡ଼ିଆ। ଖାଲି ମୁଡ଼ିଆ ମୁଡ଼ିଆ ନୁହେଁ, ମୁଡ଼ିଆ ହଉଛେ ମହାପ୍ରଭୁର୍ ଦେଇଥିବାର ଗୁଟେ ପଶ୍ଚିମ ଓଡ଼ିଶାକେ ବରଦାନ ଏ, ଯେନ୍ଟା କି ଭାବର୍ ଡୋର୍କେ ଭିଡ଼ି କରି ରଖିଛେ, ସମସ୍ତଙ୍କୁ ଗୁଟେ ଡୋରେ ଭିଡ଼ି କରି ରଖିଛେ। ଭାଷିଟା ଆମର ବଡ଼ା ମହନିଆ, ମୁଡ଼ିଆ ମାଇନ୍ ଠହରହନିଆ, ଭାବର୍ ଡୋର୍କେ ଭିଡ଼େ। ଭାଷିଟା ଆମର ବଡ଼ା ମହନିଆ, ମୁଡ଼ିଆ ମାଇନ୍ ଠହରହନିଆ, ଭାବର୍ ଡୋର୍କେ ଭିଡ଼େ। କାଏଁ କଏଁ ଫତ୍ ମୁଲକନ୍ତର, ମୁନସେ ମୁନୁଷ ନୁହେଁ ଅନ୍ତର ଆର୍ ଘିଚି କରି ଜୁଡ଼େ। କହ ରହନିଆ ଚହ ରହନିଆ, ମାଇନ୍ତା ଗୁରୁ ଗୁଟେ, ମାଏଲେ ମୁଡ଼ିଆ ଗୁଟେ। ଯେ ଚାହିଁଥିଲେ ଯେତ୍କି ଦୁରିଆ, ସେ ଦିନେ ନି ଲହେ କେନ୍ସି କିରିଆ, ନୂଆଖାଇ ଭାବ୍ ଡୋର୍। ମାର୍ ମର୍ଦନ ହିସା ଅହଙ୍କାର, ରିସ୍ ରାଡ୍ ଛାଡ଼ ସବୁ ତ ବେକାର, କରି ଅରନକେ ସୋର୍। ନୂଆଖାଇ ଚରା ଅମୃତ ଭରା, ନୂଆଖାଇ ଚରା ଅମୃତ ଭରା, ମା ସମଲେଇ ଜୁଟେ, ମାଏଲେ ମୁଡ଼ିଆ ଗୁଟେ। ବନ୍ଧୁ ସମଧିର୍ ଲାଗଲେ ଲେତା, କନିଆ ପାଏସି ମନର୍ ଘଏତା, ଲାଗଲେ ଲଗନ ବାର। ବନ୍ଧୁ ସମଧିର୍ ଲାଗଲେ ଲେତା, କନିଆ ପାଏସି ମନର୍ ଘଏତା, ଲାଗଲେ ଲଗନ ବାର। କଟା ଛଟା ନୁହେଁ ଗଏଁଠ ହିଟନି, ଭାବର୍ ବନ୍ଧନ ମନର୍ ଗଣ୍ଠନି, ଲେଖା ଜୁଖା ଯେ ଯାହାର। ହର ପାର୍ବତୀ ପୁରା ସାଏକାତ, ମନର୍ ମନକେ ଅଁଟେ, ମାଏଲେ ମୁଡ଼ିଆ ଗୁଟେ। ଘରକେ ଆଏଲେ ଭଞ୍ଜାର ପାହା, ମୁନୁଷ ହେଲେ ବି ମହାପ୍ରଭୁ ମହା, ଉଛଲି ପଡ଼େ ସେ ଘର। ସେ ଭାବ୍ ଆଏ ବଡ଼ା ମହନିଆ, ଦାନୀ ପନେ ଦେସି ମାମୁ କନିଆ, ବର୍ଷି ଭଞ୍ଜା ଭର। କୋଶଲ ରାଏଜ୍ ପରମ୍ପରାକେ ଦେଖି ମହାପ୍ରଭୁ ହଟେ, ମାଏଲେ ମୁଡ଼ିଆ ଗୁଟେ। ବଛରଟାକର ବର୍ତର ଉଷା, ସତୀ ମାହେଜିର ବନିଆନ ଆଶା, ଘଏତା ପାଦୁକା ପାଏନ୍। ବଛରଟାକର ବର୍ତର ଉଷା, ସତୀ ମାହେଜିର ବନିଆନ ଆଶା, ଘଏତା ପାଦୁକା ପାଏନ୍। ଉପାସ ବାହାର କରେନି ଆହାର, ମୁନୁଷ ବିହିନୁ ପୂଜେନି କାହାର, ସତୀ ପନ୍ଟା ଧଏନ୍। ସାବିତ୍ରୀ ହିତୁ ଯୁଗ ଯୁଗ ଜିତୁ, ଇ ବନ୍ଧନ ନେଇ ଟୁଟେ, ମାଏଲେ ମୁଡ଼ିଆ ଗୁଟେ। ଭାବର ମରଲେ ଯେଭେ ମତି ଗତି, କପଟିଆ ଭାବ ହତେ ଅତି, ଧିକ୍ ତରେ ପରକୁତି। ଭାବର ମରଲେ ଯେଭେ ମତି ଗତି, କପଟିଆ ଭାବ ହତେ ଅତି, ଧିକ୍ ତରେ ପରକୁତି। ମୁଡ଼ିଆ ନୁହେଁ ସେ ମୁନୁଷ ଭଲିଆ, ମୁନୁଷ ହତେ ନ ତାର ହଲିଆ, ପଡ଼ସି ପୂର୍ଣ୍ଣାହୁତି। ମନେ ଗହ ରହେ, ମାନେ ଠହ ରହେ, ମାଇନ୍ତା ମେର୍ ଖୁଟେ, ମାଏଲେ ମୁଡ଼ିଆ ଗୁଟେ।